ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଦୟାନୁ ସମସ୍ତେ ବଢ଼ିଆରେ ଥିବେ କହିକିରି। ଆଉ ଆଜି ଦିନ ହେଇଗଲାନ ସୋମବାର, ଆଜି ହଉଛେ ସୋମବାର। ଆଉ 31 ତାରିଖ, 1 ତାରିଖକେ ଲକଡାଉନ୍ ଖୁଲବା କହୁଥିଲେ ଇଆଡ଼େ, ଲେକିନ୍ ନା ଖୁଲି, କାଣା କହେସନ୍ ଯେ ବଢ଼ିଗଲାନ ଫେର୍ 5 ତାରିଖ ଯାଏ। ତ ଆଜି ଆପଣମାନଙ୍କୁ ମୁଇଁ କପଡ଼ା କଟିଂ ବତାମି, ଯେନ୍ ସାବିତ୍ରୀ ବ୍ରତ୍ ଲାଗି ମୁଇଁ ଶାଢ଼ୀ ନେଇଛେଁ, ସେଥିର୍ ବ୍ଲାଉଜ୍ କଟିଂ ବତାମି। ତ ପୁରା ଲମ୍ବାଇ କେତେ ନେସି, ଚଉଡ଼ାଇ କେତେ ନେସି, କେତେ କେତେ ଇଞ୍ଚ, ପୁରା ସବୁ ବତାମି ଆଜି ଆପଣମାନଙ୍କୁ ଆଉ ଦେଖାମି। ଆଉ କିନି ଆଜିର୍ ଜଣକର୍ ବର୍ଥଡେ ଥିଲା, ଲେକିନ୍ ମୁଇଁ କିନି ମେକଅପ୍ ବାଲା ଭିଡ଼ିଓ ଦେଲି ଆଉ ସେଟା ମୁଇଁ ଏଡ଼ିଟିଂ କରି ନାଇଥିଲି ନ, ପଛେ ମୁଇଁ ମେସେଜ୍‌କେ ଦେଖିଲି। ତ ତାକର୍ ବର୍ଥଡେ ମୁଇଁ ୱିଶ୍ ନା କରିନ, ତ ତାକର୍ ନାଁ ହଉଛେ ଆରାଧ୍ୟା। ତ ହାପି ବର୍ଥଡେ ଆରାଧ୍ୟା ବେଟା, ଖୁସିରେ ରହ, ବଢ଼ିଆରେ ରହ। ଆଉ ଯେନ୍ଟା ବି ଇଚ୍ଛା ଅଛି, ମା ସମଲେଇ ସବୁ ଇଚ୍ଛା ତୋର୍ ପୂରଣ କରୁନ୍, ଆଉ ବଡ଼ ହେଇକରି ତୋର୍ ମା ବାପା ନାମ ରୋଶନ କର, ଆମର୍ ଦେଶ୍ ଜାତିର୍ ନାଁ ରଖ। ତ ସାଙ୍ଗମାନେ, ଆପଣମାନେ ସମସ୍ତେ ଆରାଧ୍ୟାକେ ଜନ୍ମଦିନର ଶୁଭେଚ୍ଛା ଜଣେଇଦେବେ। ତାର୍ ଜନ୍ମଦିନ ଥିଲା, ମାନେ ଆଜିର୍ ଥିଲା 31 ତାରିଖକେ, ଆଉ ଭିଡ଼ିଓଟା କାଲି ମୁଇଁ 1 ତାରିଖକେ ଅପଲୋଡ଼ କରମି। ତ ପଛେ ମୁଇଁ ମେସେଜ୍ ଦେଖିଲି ଯେ ହେନ୍ତା ହେଲା, ତ ସରି ବେଟା, ଲେଟ୍ ବର୍ଥଡେ ୱିଶ୍ କରବାର୍ ଲାଗି। ନା ଦେଖି କରିକରି ଦେଖିଲି, ମୁଇଁ ପଛେ ଦେଖିଲି ଆଉ ଭିଡ଼ିଓ ଏଡ଼ିଟିଂ ସରି ଯାଇଥିଲା ନ, ସେଥିର୍ ଲାଗି ମୁଇଁ ବର୍ଥଡେ ୱିଶ୍ ନା କରିନ। ତ ଆପଣମାନେ ସମସ୍ତେ ଆରାଧ୍ୟାକେ ବର୍ଥଡେ ୱିଶେସ୍ ଜଣେଇଦେବେ ସାଙ୍ଗମାନେ। ଆଉ କପଡ଼ା କଟିଂ ଦେଖାମି, ଆଉ ଆଁ ଦେଖା, ଇଟା ଇଭିନିଂର ଟାଇମ୍ ହେଇଗଲାନ। ଦେଖୁନ୍ କପଡ଼ା। ଆଉ ଦୁକାନ ନା ଖୁଲବାର୍, କପଡ଼ା ଦୁକାନ ବନ୍ଦ ଅଛି, ରାସନ ଦୁକାନ ଖାଲି ଅଛି। ତ ଇ ଅସ୍ତରଟା ଗୁଟେ କିନି ମୁଇଁ ରଖିଥିଲି ଆଘନୁରେ, ଇଟା ମୁଇଁ ଭୁକ୍ତାନ ନେଇକରି ଆସିଥିଲି, ଭୁକ୍ତାନ ନେଇକରି ଆସିଥିଲି ଇଟା। ତ ରୂପମତୀର ଅସ୍ତର, ତାର୍ ନାଁଟା ରୂପମତୀ। ବିମଲରଟା ବଢ଼ିଆ ଥିସି କପଡ଼ା, ଲେକିନ୍ ଦୁକାନ ନା ଖୁଲବାର୍ ତ କାଁ କର୍ମା, ତାର୍ ଟିକେ ଛୋଟ୍ ପଡ଼୍ସି କପଡ଼ାଟା। ବନାମା ଯେନ୍ତା ହଉ, କପଡ଼ା ଇଆଡ଼େ ସିଆଡ଼େ ମିଶେଇ କରି ବ୍ଲାଉଜ୍‌କେ ବନାବାର୍ ଅଛି। ଆଉ 10 ତାରିଖକେ ଲାଇଟ୍ ଗୋଲ୍ ହେଇଗଲା, ଆଉ କାଣା କଥା ହେମି। 10 ତାରିଖକେ ଆସି ଆସିଲାନ, ଦେଖୁନ୍ ବେଲ୍ ବୁଡ଼ି ହେଇଛି ପୁରା। ଆଉ ଅନ୍ଧାର କରିନେଇଛେ ସବୁଆଡ଼େ। ଆଉ ଧୁକା ପବନ ପୁରା ମାରୁଛେ, ବିଜୁଳି ମାରୁଛେ। ଆଉ ଦେଖୁନ୍ ପୁରା ମେଘ ଘିଡ଼ି ଘିଡ଼ି କରୁଛେ ସବୁ ଟିକେ। Hello guys. Hello guys. ଅନ୍ଧେରା ହେଇଗଲାନ କ। ତ 10 ତାରିଖକେ ସାବିତ୍ରୀ ପାସେଇ ଆସଲାନ, ତ ଆଉ କେତେ କେଁ କାଟା ଏନ୍ତା ଘିନବାର ଅଛି ତ। ଦେଖ ନା, ଦେଖ ଖଟେ, ଖଟେ। यहाँ पे। ଆଉ ସେଥିର୍ ଲାଗି ଇଟା ମୁଇଁ ବ୍ଲାଉଜ୍‌କେ କଟିଂ କରିନଉଛେଁ, ଫାଲ୍ ବି ଲଗାବାର ଅଛେ ଶାଢ଼ୀ ଥି, ଆପଣମାନଙ୍କୁ ଦେଖାମି ଫାଲ୍ ଲଗାଲାଟା। ଆଉ ଫାଲ୍ ଲଗାମା, ଆଉ ଦେଖା କପଡ଼ା କଟିଂ କରିଦେମା, ଆପଣମାନଙ୍କୁ ମୁଇଁ ଦୁସରା ଭିଡ଼ିଓରେ ଫାଲ୍ ଲଗାଲାଟା ଦେଖାମି। ତ ଇ ସବୁକେ ତିଆରି କରୁନ୍ କରୁନ୍ ସାବିତ୍ରୀ ବ୍ରତ ଆସି ଆସବା। ତ ତେଲ୍ ଲାଗି ଜଲ୍ଦି କଲା କରି ଲାଇଟ୍ ଆସିଲେ କପଡ଼ା କଟିଂ କର୍ମା। ଦେଖା ତ ଅନ୍ଧାରେ ନା ଦିଖେ, ଦେଖି ପାରୁଥିବେ ସବୁଆଡ଼େ ବି ଅନ୍ଧାର ଦିଶୁଛେ ପୁରା। ତ ଏଥି କାଣା କପଡ଼ା କଟିଂ ହେବା, ଲାଇଟ୍ ଆସୁ, ତାପରେ କପଡ଼ା କଟିଂ କର୍ମା। ତ ଦେଖୁନ୍ ସାଙ୍ଗମାନେ, ଇହାଦେକା ବ୍ଲାଉଜ୍ କପଡ଼ା କଟିଂ କର୍ମା। ଅସ୍ତର କପଡ଼ା ଆଉ ବ୍ଲାଉଜ୍ କପଡ଼ା ଯେନ୍ କାଟିଥିଲା ଶାଢ଼ୀଟା ନେଇଯାଇଛେଁ। ଆଉ ଇହାଦେକା ଏଟାକେ ସିଧା କରି ଦସେଇ ଦେମା, ତାର୍ ଉପରେ ଅସ୍ତର କପଡ଼ା ଦେମା। ପହେଲା ଶାଢ଼ୀର କପଡ଼ାକେ, ତାର୍ ପରେ ଫେର୍ ଅସ୍ତର କପଡ଼ାକେ। ତ ବହୁତଟେ ଗରମ ଲାଗୁଛେ, ତ ସେଥିର୍ ଲାଗି ମୁଇଁ ଉପର ପଙ୍ଖା ଚଲେଇ ନେଇଥିଲି, କମ୍ରେ ରଖିକରି, ଲେକିନ୍ ଫେର୍ ବି ଟିକେ ଟିକେ ଉଡ଼ୁଛେ। ହେଥିର୍ ଲାଗି ମୁଇଁ ଟିକେ ଦୁସରା ଆଡ଼େ ବସିଛେଁ, ବେଶୀ ନା ଉଡ଼ବା କହିକରି। ଏନ୍ତା ଉଡ଼ୁଥିଲେ କପଡ଼ା କଟିଂ କରି ନାଇଁ ବନେ। ତ ଦେଖୁନ୍, ଦୁଇଟାକେ ବିଛେଇ ଦେଲି, ଆଉ କିନି ତାହାକେ ଗୁଟେ ପରସ୍ ଏନ୍ତା ମୁଡ଼ି ଦେମା। ଆଉ ଇଟା ମୁଇଁ 32 ନମ୍ବର ସାଇଜ୍ ବନଉଛେଁ। ତ ଚଉଡ଼ାଇକେ ଆମେ ନେମା ଇନୁ 10, ଦୁଇ ପରସ୍ ମଡ଼ା ହେଇଛେ, ସେଟା 10ରେ ନେଲେ, 20 ଥି ଆସି ଆସବା, ମାନେ କି ଚଉଡ଼ାଇଟା। ତ ଦେଖୁନ୍, 10ରେ ନେଇ ଯାଉଛେଁ। ଯଦି ଆପଣମାନେ 34 ନମ୍ବର ବନାବେ, ତ ହେ ଜାଗାରେ ଆପଣମାନେ 11 ନେବେ। ଆଉ ଇହାଦେକା ଲମ୍ବାଇକେ ନେଇ ଯାଉଛେଁ ମୁଇଁ 14, ଚାହେବେ ତ ଆପଣମାନେ 13 ବି ନେଇ ପାରବେ। ଆଉ ଦେଖୁନ୍, ଗଲା ଡିଜାଇନକେ ନେଲି ମୁଇଁ 2, ଆଉ ସୋଲ୍ଡରକେ ନେଲି 3। 3 ନେଲେ ସେଟା 2.5ରେ ଆସବା, ଆଉ 2 ନେଲେ ସେଟା 1.5ରେ ଆସବା, ହେନ୍ତା ହିସାବେ ହେସି। ଆଉ ବାହିକେ ଦେଖୁନ୍, ଇଆଡ଼କେ ମୁଇଁ କାଟଲି 6, ଲମ୍ବାଇକେ 6 ନେଇଗଲି। ଆଉ ଏଟା 1 ଇଞ୍ଚ ଚିହ୍ନା ଲଗେଇକରି ମୁଇଁ ତାହାକେ ଗୋଲ କରି କରି ଚିହ୍ନା ଲଗେଇ ଦଉଛେଁ। ତ ଆପଣମାନେ 34 ନମ୍ବର ବନାବେ ନା, ତ ବି ସେମ୍ ଆସି ଆସବା ହେଠି ଇଞ୍ଚ ନାପରେ ହି। ଆଉ 36 ନମ୍ବର ଯଦି ଆପଣମାନେ ବନଉଛନ୍, ତ ହେ ଜାଗାନ ଲମ୍ବାଇକେ 7 ନେବେ। ଆଉ ଏଇଟା ଦେଖୁନ୍, ତଲକୁତିକି ଯେନ୍ ଡିଜାଇନ୍ ହେବା, ସେନ ମୁଇଁ ଚାର୍ରେ ରଖିଦେଲି। ଆଉ ଇଆଡ଼କେ ଦୁଇରେ ଗଲା ଡିଜାଇନ୍ କାଟିଦେମା। ପୁରା ଏନ୍ତେ ସେମ୍ ହିଁ କଟା ହେସି, ବାକି ଡିଜାଇନଟା ପଛେ ବନା ହେସି। ତ ଦେଖୁନ୍, ଦେଖା ମୁଇଁ ଚୌକନ୍ ହିସାବେ ତାହାକେ ଚିହ୍ନା ଲଗେଇ ଦେଇଛେଁ, ଆଉ ଏଟା ବରାବର ଟିକେ କରିଦଉଛେଁ। ଇଆଡ଼େ ସିଆଡ଼େ କପଡ଼ାଟା ହେଇଯାଇଥିଲା। ତ ଦେଖା ଗୋଲେଇ କରି କରି କିନି ଚିହ୍ନା ଲଗେଇଦେମା ତଲ୍ ସାଇଡ଼୍କେ। ଟିକେ ଡିଜାଇନ୍ ବନାମା, ବେଶୀ ନା ବନଉଁ। ତ ଏଇଟା ଡିଜାଇନ୍ ବାଲା ବ୍ଲାଉଜ୍ ଆପଣମାନଙ୍କୁ ଆଜି ମୁଇଁ ଦେଖଉଛେ କପଡ଼ା କଟିଂ। ତ ଫିର୍ ସିଲାଲାଟା ଦେଖାମି, ଏଇଟା ସିଲାଲେ କେନ୍ତା ଦିଶବା ଯେ। ତ ଦେଖୁନ୍, ଏନ୍ତା ଗୋଲ୍ ହିସାବେ କାଟିଦେମା, ମାନେ କି ଚିହ୍ନା ଦେଇଦେମା, ଆଉ ତାର୍ ପରେ କାଟମା। କଟିଂ କଲାଟା ବି ଆପଣମାନଙ୍କୁ ଦେଖାମି। ତ ଚିହ୍ନା ହେଇଗଲା, ତଲକୁ ଦେଇକି ବି ଟିକେ ଚିହ୍ନା ଦେଇ ଦଉଛେ ହେନ୍ତେଇ। ତ ଆରେ କାଟି ନେମା। ତ ଦେଖୁନ୍, ବାହିକୁ ଟିକେ, ତାର୍ ପରେ ଇଆଡ଼କେ ଏନ୍ତା କରି କଟିଂ ହେସି। ତ ଯେତ୍କି ବି ଆପଣମାନଙ୍କୁ ବତେଇଛେଁ ଆଜ୍ ତକ୍ ନା, ସବୁ ସିମ୍ପଲ୍ ହିଁ ବତେଇଛେଁ। ତ ଏଇଟା ପହିଲା ଥର ଯେନ୍ଟା ଟିକେ ଡିଜାଇନ୍ ବନାମା, ଆପଣମାନଙ୍କୁ ଦେଖାମି। ଦେଖୁନ୍, ଦେଖା, ଏଇ ଗୋଲ୍ କୁ ଟିକେ ଯେନ୍ତା ଏଟା କାଟିଛୁଁ କିନି, ହେନ୍କି କାଟିଦେମା ବଢ଼ିଆ ସେ। ତ ଏଇଟା ଟିକେ ସତର୍କ ରହିକିରି କାଟବାର୍ ଲାଗି ପଡ଼୍ସି। ଇଆଡ଼େ ସିଆଡ଼େ ଯଦି କପଡ଼ା କଟିଂ ହେଇଗଲା ତ ଫିର୍ କପଡ଼ାଟା ବିଗଡ଼ି ଯାଏସି, ଭଲସେ ବ୍ଲାଉଜଟା ନାଇଁ ବନି। ତ ସେଥିର୍ ଲାଗି ଆମେ ଧ୍ୟାନ ଦେଇକରି କାଟମା କପଡ଼ାକେ। ଟିକେ ଯଦି ପଛଗୁତି ଡିଜାଇନଟା ବିଗଡ଼ି ଗଲା ତ ଭଲ୍ ନା ଦିଶେ। ଆଉ ଇହାଦେ ଏଇଟା ଦେଖୁନ୍, ତଲ୍ ସାଇଡ୍ ଆଡ଼କେ ଯେନେ ପଟ୍ଟି ଲାଗ୍ସି କିନି, ତ ସେ ପଟ୍ଟିକେ ଇହାଦେ ଏଇଟା ଆମେ ଚିହ୍ନା ଲଗାମା, କେତେ ଲମ୍ବାଇ, କେତେ ଚଉଡ଼ାଇ ନେମାଟା। ତ ଲମ୍ବାଇକେ ଆମେ ନେଇଯିମା 11, 10ରେ ନେଲେ ବି ହେସି, ହେଲେ ମୁଇଁ 1 ଇଞ୍ଚ ସବୁଥି ମୁଇଁ ଅତକା ନେଇଥିସି। ଆପଣମାନେ ବି କପଡ଼ା କାଟବାର୍ ଆଘୁନୁ 1 ଇଞ୍ଚ ନା ଅତକା ହିଁ ନେବେ। ଏଟା ଦେଖୁନ୍, 3.5ରେ ରଖଲି ଓ ସେ କୁତିକେ 2.5ରେ ରଖିଦେଇଛେଁ, ଆଉ 3ରେ ରଖବେ, 3ରେ ରଖଲେ ବି ହେସି, 2.5ରେ ରଖଲେ ବି ହେସି। ଚଉଡ଼ାଇଟା ଗୁଟେ କୁତିକେ 3 ଆଉ ଗୁଟେ କୁତିକେ 3.5, ତ ଏଇ ହିସାବେ କାଟିଦେବେ। ଆଉ ଏଇଟା ମୋର୍ ବ୍ଲାଉଜ୍ ଏ ଯେହେତୁ, ତ ମୁଇଁ ମୋର୍ ହିସାବେ କାଟୁଛେଁ। ତ ଯେନ୍ତା କାଟବାରେ ମୋର୍ ସୋର୍ ରହିଗଲାନ, ହେଥିର୍ ଲାଗି ଯେନ୍ତା କାଟସି ମୁଇଁ କିନି ସେ ହିସାବେ କାଟି ଦଉଛେଁ। ଯେନ୍ତା ଦୁସରା ଲୋକଟା ବ୍ଲାଉଜ୍ ହେତା ଇହାଦେକା, ତ ସେ ବ୍ଲାଉଜ୍ ଯେନ୍ତା ଅଛି, ଯେନ୍ଟା ଯେତେ ନାପରେ ଅଛେ, ସେ ଟିକେ ଟିକେ ଅତକା କରି କରି କପଡ଼ାକେ କାଟବାର୍କେ ହେସି। ତ ମୋର୍ ନିଜରଟା କହିକରି ହେଟା କରବାର୍ ଲାଗି ନାଇଁ ପଡ଼ବାର୍। ଅଲଗା ଲୋକଟା ହେତା ତ ଇହାଦେକା ନାପତି କେତେ କାଣା ଅଛେଟା, ଆଉ ସେ ହିସାବେ କପଡ଼ାକେ କାଟତି। ତ ହେନ୍ତା ହିଁ କରାହେସି। ତ ଇହାଦେକା ଦେଖୁନ୍, ଏଟା ଫିର୍ ବଢ଼ିଆ ସେ ଦସେଇ ଦେଲି ନା, ଆଉ ଏଇଟା ବାହିର ଡିଜାଇନ୍ ଯେନ୍ ହାତ୍ ଲଗାମା କିନି, ସେ କୁଦିକେ ଏଇଟା କାଟମା। ତ ଏଟା ଗୁଟେ ପରସ୍ ମୁଡ଼ା ହେଇଗଲା, ତାରପରେ ଆଉ ଗୁଟେ ପରସ୍ ମୁଡ଼ମା। ତ ଇଟାକେ ମୁଇଁ ନାପି ନଉଛେଁ ଇନୁ ଲମ୍ବାଇ କେତେ ଅଛି କହିକରି। ଆମେ ରଖମା 9.5ରେ, 9ରେ ରଖଲେ ବି ହେସି, 8ରେ ରଖଲେ ବି ହେସି। ହେଲେ ଟିକେ କପଡ଼ାକେ ମୁଇଁ ଲମ୍ବା ହିଁ କାଟିଥିସି, ଲମ୍ବା କାଟିଥିଲେ ସର୍ଟକଟ୍ ନାଇଁ ପଡ଼େ। ତ ଦେଖୁନ୍ ଇହାଦେକା, ଇଟାକେ ବି ନାପମା ଆମେ 4ରେ, 4.5ରେ, 4.5ରେ ରଖିଛେଁ ମୁଇଁ। ତ ଆପଣମାନେ ଯେତ୍କି ଥିବା ବାହିର ଡିଜାଇନ୍, ଯେତ୍କି ନାପ ଥିବା ହେତ୍କି ନାପ ଅନୁସାରୁ ରଖବେ। ଏଟା 4.5, ସେ କୁଦିକେ 2.5। ତ ବାହିର ଡିଜାଇନ୍ ଥି ବି ବର୍ଡର ଅଛେ, ତ ସେ ଜାନିକରି କପଡ଼ାକେ ମୁଇଁ ଏନ୍ତା କଟିଂ କରୁଛେଁ। ଆଉ ଅତି ଛୋଟ୍ ହେଇଗଲେ ବି ବାହିର ଡିଜାଇନଟା ଭଲ୍ ନାଇଁ ଲାଗେ। ଯେନ୍ତା 4ରେ ଆପଣମାନେ କାଟୁଛନ୍ ତ ସେଟା ଆସ୍ବା 3.5ରେ, ଆଉ ମୁଇଁ 4.5ରେ କଲି ତ 4ରେ ଆସ୍ବା। ତ ହେନ୍ତା ହିସାବେ ହେସି। ଟିକେ ଟିକେ ସିଲେଇ ଯାଏସି ବେଲେ ସେଟା ଠିକ୍ ଆସି ଆସି 1 1 ଇଞ୍ଚ ଏତକା ନେଇଥିଲେ। ଆଉ ଦେଖୁନ୍, ଇହାଦେକା ଏଇଟା ବାହି ଡିଜାଇନକେ କାଟି ନେଲା। ଆଉ ଇହାଦେକା ଏଇଟା କପଡ଼ା ସେଟିଂ କରୁଛେଁ ଫିର୍ ମୁଇଁ କଟୋରୀ ଡିଜାଇନ କାଟବାର୍ ଲାଗି। ତ କଟୋରୀକେ ଆଉ ଏସ୍‌କେ ଖାଲି ମୁଇଁ ରଖିଛେଁ ଏନ୍ତା ଚିହ୍ନା କହ ପୁଠା। ଆଉ ବାକି ଇଟାକେ ବି ରଖିଥିଲି ଆଗୁ ଯେତେବେଲେ ମୁଇଁ ଶିଖଲି କିନି, ବାହି ଡିଜାଇନ ମାନେ କି ହାତର ଡିଜାଇନ ବି, ଆଉ ତଲ୍ କୁର୍ତ୍ତିକି ଯେନ୍ ପଟ୍ଟି ଲଗାଲା ପଟ୍ଟି ଡିଜାଇନ ବି, ସବୁକେ ରଖିଥିଲି ମୁଇଁ ଏନ୍ତା ପୁଠା କାଟି କାଟି। ଆଉ ତାର୍ ପରେ କିନି ଯେତେବେଲେ ମୋର୍ ସୋର୍ ହେଇଗଲା, କେତେ ତ ସିଲଉଛେଁ କହ, ଦୁସରା ମାନଙ୍କଟା ବି ସିଲାସି କେବେ କେବେ, ତ ମୋର୍ ସୋର୍ ହେଇଗଲାନ, ତ ସେଥିର୍ ଲାଗି କିନି କଟୋରୀ ଡିଜାଇନକେ ଆଉ ଏଜ୍ ଡିଜାଇନ୍ କେ ଏନ୍ତା ରଖିଛେଁ, ବାକିଟା ନାଇଁ ରଖି। ତ ଦେଖୁନ୍, ଇଟା ଇ ସାଇଜ୍ଟା କିନି, ଯେନ୍ କଟୋରୀ ଡିଜାଇନ୍ କାଟଲା ଇହାଦେକା, ଇଟା 32 ଆଉ 34 ସାଇଜ୍ ଏ, ମାନେ କି 34 ଥି ବି କଲେ ବି ଆସି ଆସ୍ବା ଆଉ 32ରେ ବି ଆସି ଆସ୍ବା। ତ ଯଦି ଆପଣମାନେ 36 ନମ୍ବର ବନାବାର୍କେ ଯାଉଛନ୍, ତ କେନ୍ତା କରବେ, ଯେନ୍ ଚକ୍ ଚିହ୍ନା ଦେଲା କିନି ପୁଠା ହିସାବେ, ସେଟାକେ ଆଉ ଟିକେ ଟିକେ ବଢ଼େଇ ଦେବେ, 1.5 ଇଞ୍ଚ ଲେଖା ବଢ଼େଇ ଦେବେ, ତ ସେଟା 36 ନମ୍ବରରେ ଆସି ଆସ୍ବା। ଆଉ ଏଟା ଦେଖୁନ୍, ଇହାଦେକା ଏସ୍ ଡିଜାଇନ୍ କାଟ୍ମା। ତ ଯେନ୍ ମୁଇଁ ଅସ୍ତର କପଡ଼ା ନେଇଛେଁ କିନି, ଟିକେ ଛୋଟ୍ ପଡ଼ବା ବୋଲୁଥିଲି, ତ 32 ନମ୍ବର ସାଇଜ୍ ଲାଗି କପଡ଼ାଟା ଠିକ୍ ହେଇଗଲା, ଛୋଟ୍ ନାଇଁ ପଡ଼ଲା। ଯଦି 36 ନମ୍ବର ଇ ଜାଗାରେ ବନା ହେବା, ତ ଇ କପଡ଼ାଟା ଟିକେ ଛୋଟ୍ ପଡ଼ବା, ତ ତାକର୍ ଲାଗି ଟିକେ ବେଶୀ କପଡ଼ା ଆନବାର୍କେ ହେସି। ତ ଦେଖୁନ୍, ଇହାଦେକା ଏଟା ଏସ୍ ଡିଜାଇନ୍ କାଟିନେମା, ତାର୍ ପରେ କପଡ଼ା କଟିଂ ସରଲା। କପଡ଼ା କାଟବାରଟା ବେଶୀ ଲେଟ୍ ନାଇଁ ଲାଗେ, ସିଲବାରଟା ଲେଟ୍ ଲାଗବା। ସିଲବାରଟା ବି ଲେଟ୍ ନାଇଁ ଲାଗେ, ଯଦି 1-1.5 ଘଣ୍ଟା ବସିଗଲା, ବ୍ଲାଉଜ୍ ଗୁଟେ ତିଆର୍ ହେଇଯାଏସି ଯେ। ରନ୍ଧା ବଢ଼ା କରବ, ଛୁଆ ପୁତା ସବୁ ଇଆଡ଼େ ସିଆଡ଼େ ଦେଖଲା ବେଲକେ ନାଇଁ କରି ହୁଏ। ଟାଇମ୍ ଟିକେ ଟିକେ ବାହାର୍ କରବାର୍ ଲାଗି ପଡ଼୍ସି ସିଲେଇ ଲାଗି। ଫେର୍ ସେଥି ୟୁଟ୍ୟୁବ୍ ଭିଡ଼ିଓ, ଫେର୍ ସେଥି ସମକୁ ରିପ୍ଲାଏ ଦେବାର୍ଟା, ଫେସବୁକ୍, ମେସେଜ୍, ଇନଷ୍ଟା, ସବୁ ପ୍ରକାର ଯେନ୍ ଚଲୁଛେ, ଇ ସବୁ କାମ୍ ହେଇଯାଉଛେ। ଫେର୍ ସେଥି ଆଉ କିଛି ଅଲଗା ଅଲଗା କାମ୍, ଯେନ୍ତା କି କିଏ ଆଏଲା ଗଲା, କେନ କାଣା, ଇ ସବୁ ପ୍ରକାର ଧ୍ୟାନ୍ ଦେବାର୍ ଲାଗି ପଡ଼୍ସି। ତ ବ୍ଲାଉଜ୍କେ ଏତ୍କି ଧ୍ୟାନ୍ ଦେଇ ନାଇଁ ହେବାର୍। ହେଥିର୍ଲାଗି ଇହାଦେକା ନିଜର୍ଟା ହିଁ ସିଲୁଛେଁ ମୁଇଁ, ନାଇଁ ତ ଦୁସ୍ରା ମାନେ ବି ସିଲେଇ ଆଏସନ୍ ଯେ ଟାଇମ୍ ଥିଲେ ସିଲେଇ ନେସି ବି। 4 ଦିନ୍ ଯେନ୍ତା ଟାଇମ୍ ଦେଲେ ସିଲାବାର୍ ଲାଗି ତ ସିଲେଇ ନେସି, ଆଉ ଏନ୍ତା ଏମର୍ଜେନ୍ସି ଯେନ୍ତା ସାଙ୍ଗେ ସାଙ୍ଗେ ଦିଅ ସିଲେଇ କରି କହେଲେ ହେନ୍ତା ଦେଇ ନାଇଁ ହୁଏ। ତ ସେଥିର୍ ଲାଗି କିନି ମତେ ହେଲ୍ପ କରବାର୍ ଲାଗି ଆମର୍ ଇମାନେ ବି ଏଟା ଶିଖି ଯାଇଛନ୍, ମାନେ କି ଶିଖୁଛନ୍। ଶିଖି ଗଲେ ନ ଏଥର କାହାରଟା ନେଲେ ବି ମତେ ଅସୁବିଧା ନା ହୁଏ। ତ ଦେଖୁନ୍, ଇହାଦେକା ଏସ୍ ଡିଜାଇନ୍ ଯେନ୍ ମାପ୍ ନାପିଛେଁ, ତାର୍ ଚିହ୍ନା କେ ଦେଖୁନ୍, ଲମ୍ବାଇ ଅଛି 12 ଆଉ ଚଉଡ଼ାଇ ତାର୍ ଅଛେ 5। ତ ଇ ହିସାବେ ମୁଇଁ ଏସ୍ ଡିଜାଇନ୍କେ କାଟିଛେଁ। ତ ତଲକୁତିକି ଫେର୍ ପଟ୍ଟି ଗୁଟେ ଲାଗ୍ସି, ତ ସେଥିର୍ ଲାଗି ସେଟା 14ରେ ଆସି ଆସି। ତ ଇଟା ଦେଖୁନ୍, କଟୋରୀ ଚିହ୍ନା ଲମ୍ବାଇ ହେଲା 8 ଆଉ ଚଉଡ଼ାଇରେ ଇଟା 9.5 ଅଛି। ତ ଆପଣମାନେ 10 ବି ରଖିପାରବେ। ତ ହେଇ ହିସାବେ କଟିଂଟା ହେଇଛେ ସାଙ୍ଗମାନେ। କେନ୍ତା ଲାଗଲା କପଡ଼ା କଟିଂ କହେବେ। ତ ସାଙ୍ଗମାନେ, ବ୍ଲାଉଜ୍ କପଡ଼ାକେ କଟିଂ କରି କରି ଆନି ଆସଲିନ, ଆଜି ରଖିଦେଇଛେ ମୁଇଁ। ଦିନେ 2 ଦିନ ଭିତରେ ଇ ବ୍ଲାଉଜ୍କେ ବନାମି, ତ ଆପଣମାନଙ୍କୁ ଦେଖାମି। ଟିକେ ବାକି ଡିଜାଇନ୍ ଟାଇପ୍ର ବନାମି, ଡିଜାଇନ୍ ବନଉଛେ ଏନ୍ତା ଗୋଲ ଟାଇପ୍ର ପଛକୁତିକେ। ତ ପଛର ସାଇଡ଼୍କେ ଡିଜାଇନ୍ ଟାଇପ୍ର ବନାମି, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି, ଦେଖାମି ବ୍ଲାଉଜ୍ ସିଲାଲାଟା। ଆଉ କଟିଂ କପଡ଼ା ଆପଣମାନଙ୍କୁ ତ ବତାଲି। ଆଉ ଏଟା କିନି ମୁଇଁ ବେଲବୁଡ଼େ କାଟବାର୍ ଲାଗି ରଖିଥିଲି, ଆଉ ଆପଣମାନଙ୍କୁ ଦେଖାଲି ଯେନ୍ତା କି କାଟବାର୍ ଲାଗି ମୁଇଁ ଯାଉଥିଲି, ଲାଇଟ୍ଟା ପଲେଇଗଲା। ତ ଲାଇଟ୍ ପଲେଇଗଲା, ତ ସାଙ୍ଗେ ସାଙ୍ଗେ 5-10 ମିନିଟ୍ ପରେ ତ ଲାଇଟ୍ ଆସି ଆସଲା। ତ ଫିର୍ ଭାବଲି ମୁଇଁ କି ଇହାଦେ କାଟଲେ ଯେନ୍ତା ନା ହେଲେ ଘାଏ ଲାଗ୍ବା। ତ ସେତ୍କି ଭିତରେ ମୁଇଁ ଖାନା ପିନା ବନେଇ ଦେସି। ଖାନା ଖାଇ ଖୁଆ ପକାଇ, ମାନେ ଖାନା ଖାଇ ଖୁଆ ସାରିଦେମୁ, ତାର୍ ପରେ କି ବ୍ଲାଉଜ୍ କପଡ଼ା କଟିଂ କରମି କହିକରି। ତ ଖାନା ବନେଇ ପକାଲି, ଖାନା ଖାଇ ପକାଲୁ, ଆପଣମାନଙ୍କୁ ଆଉ ନା ଦେଖେଇନ। ଆଉ ଏଇ ଗୁଟେ ଭିଡ଼ିଓରେ ଯଦି ସବୁକେ ଦେଖାଲେ ଲମ୍ବା ହେସି, ତ ଆପଣମାନେ ତ ଜାନୁଛନ୍, ତେର୍ ଲାଗି ସର୍ଟକଟ୍ କରବାର୍ ଲାଗି ଖାଲି ବ୍ଲାଉଜ୍ କଟିଂକେ ଦେଖାମି ବୋଲିକରି ମୁଇଁ ଆଉ ସେ ଭିତରେ ଆଉ କିଛି ନାଇଁ ଦେବାର୍କେ ଭିଡ଼ିଓ। ତ ଖାନା ପିନା ସରିଗଲା ଆଉ ଘାଏ ଫୋନ୍ରେ ଇଆଡ଼େ ସିଆଡ଼େ ହେଲି, ମାନେ କି ଲାଗିଲେ ଶର୍ମାଙ୍କ ସାଙ୍ଗେ ଟିକେ। ସବୁବେଲେ ଭିଡ଼ିଓରେ ଲାଗି ପଡ଼ିଥିଲେ ବି ତ ଠିକ୍ ନୁହେଁ ସିନା, ସବୁକୁ ଟିକେ ଧ୍ୟାନ ଦେବାର୍ ଲାଗି ପଡ଼୍ସି। ତ ୟୁଟ୍ୟୁବ୍ ଭିଡ଼ିଓ ବନାବାର୍ ଇଏ ଥିନା ବିଜି ରହିଯାଉଛୁ, ତ ସେଥିର୍ଲାଗି କିନି କାହାକେ ଫୋନ୍ ଟିକେ ବି କରି ନାଇଁ ହେବାର୍। ତ ସବୁ ଲାଗିଲେ ସର୍ ମାନେ କହୁଛନ୍, ଭୁଲେଇ ଗଲୁ ନ, ଏଥର ଫୋନ୍ ଫୋନ୍ ଆଉ ନାଇଁ କରବାର୍ ନ କହିକରି। ତ ସେଥିର୍ଲାଗି ଟିକେ ଟିକେ ସବୁଆଡ଼େ ଫୋନ୍ ବି ଲଗାସି। ତ ଘାଏ ଫୋନ୍ ଫୁନା ଲଗାଲୁଗି କଲି ଆଉ କଥା ହେଲି। ଖାନା ଖାଇକରି ଖୁରିକିନା ମାଜିକରି କଥାବାର୍ତ୍ତା ହେଇ ସଖିକରି, 10:30 ହେଲା। ଆଉ ଇଟା କପଡ଼ା କଟିଂ କରିଛେଁ ମୁଇଁ ଆଉ ଆପଣମାନଙ୍କୁ ଦେଖେଇଛେଁ। ତ ଇହାଦେ ବଜିଗଲାନ 11, 11 ବଜବା 5 ମିନିଟ୍ ବାଚିଛେ। ତ ଆଉ 11 ବଜିଲାନ, ତ ଆଉ କିଛି ବୁତା କାମ ନାନ, ସବୁ ବୁତା କାମ ରାତିର ସଖିଦେଲି ନା। ସାଙ୍ଗମାନେ ବହୁତ ଜଣ କହୁଥିଲେ କି ଆମେ କପଡ଼ା କଟିଂ ଭଲସେ ବୁଝି ନାଇଁ ପାରବାର୍, ଭଲସେ ବତାବ କହିକରି। ତ ଯେନ୍ତା ମୁଇଁ ଜାନସି କହ, ହେ ହିସାବେ ଆପଣମାନଙ୍କୁ ମୁଇଁ ବତଉଛେଁ। ବାକି ଯେନ୍ମାନେ ଶିଖାସନ୍, ଯେନ୍ମାନଙ୍କର ଜହ ଟ୍ୟାଲେଣ୍ଟ ଅଛି କହ, ମାନେ କି ଯେନ୍ତା ଗୁଟେ ଟେଲର୍, ଯେନ୍ମାନେ ଶିଖଉଛନ୍ ରୋଜ୍, ସେମାନଙ୍କର କାମ୍ ଏ। ତ ସେମାନେ ଯେନ୍ତା ହିସାବେ ବଢ଼ିଆ ସେ ଶିଖେଇ ପାରବେ, ହେନ୍ତା ତ ମୁଇଁ ଶିଖେଇ ନାଇଁ ପାରେ। କାଏଁ ବେଲେ ଯେନ୍ତା କାମ୍ ଚଲୁ, ଯେନ୍ତା ଦୁସରା କେନ୍କେ ସିଲେଇ ଯିମୁ, ସେ ବଦଲାତେ ଆମେ ନିଜେ ଘରେ ଆମରଟାକେ ସିଲେଇ କରି ପିନ୍ଧୁଛୁଁ କହ। ମାନେ ନିଜରଟା ଆମେ ନିଜେ ସିଲେଇ ପକଉଛୁଁ, ଦୁସରା କାହିଁ ଯିବାର୍ ଲାଗି ନାଇଁ ପଡ଼ବାର୍। ତ ମୁଇଁ ଘରେ ଯେନ୍ତା ସିଲାସି, ଯେନ୍ତା ହିସାବେ ମୁଇଁ କାମ୍ କରସି, ସେ ପ୍ରକାରେ ଆପଣମାନଙ୍କୁ ମୁଇଁ ବତଉଛେଁ। ତ ବୋଧେ ଅଧା ଜଣ ବୁଝି ପାରବେ, ଯେନ୍ମାନେ ସିଲେଇ ମସିନ୍ର ରଖିଛନ୍, କିଛି କିଛି ସିଲୁଛନ୍, ସେମାନେ ବୁଝି ପାରବେ। ଯେନ୍ମାନେ ବୁଝି ନାଇଁ ପାରବାର୍, ଚେଷ୍ଟା କରବେ ବୁଝବାର୍ ଲାଗି। ତ ଟିକେ ଟାଇମ୍ ଲାଗ୍ସି, କେହନି ବି ଜିନିଷ୍କେ ବୁଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି। ତ ନିଶ୍ଚୟ ଆପଣମାନେ ବୁଝିଯିବେ। ମୁଇଁ ବି ଯେତେବେଲେ ଶିଖ୍ଲି, ମତେ ବି ଟାଇମ୍ ଲାଗିଥିଲା। ଆଉ ବହୁତଟେ ବ୍ଲାଉଜ୍ ମୁଇଁ ବିଗଡ଼େଇଥିଲି ବି। ଆଉ କେତେଟେ କପଡ଼ା ଏନ୍ତା ଟେରିକଟ୍ ହଉ କି ସୁତି ହଉ, ଏନ୍ତା ଆନି ଆନି ସିଲେଇ ସିଲେଇ ପୁରା 12ଟା କି 15ଟା ବ୍ଲାଉଜ୍ ମୁଇଁ ପୁରା ବିଗଡ଼େଇଥିଲି। ତ ସବୁ ବ୍ଲାଉଜ୍ ବିଗିଡ଼ିଲା। ତାର୍ ପରେ ଯେ ଟିକେ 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 ସେଥି ବୁଦ୍ଧି ଆସି ବସିଲା କି ଇ ବ୍ଲାଉଜ୍ ମାନେ କି ଇନୁ ଇ ସିଲେଇ ଦେଲେ ଇଟା ବଢ଼ିଆ ହେବା, ସେନୁ ସେ ସିଲେଇ ଦେଲେ କି କପଡ଼ାକେ ଟିକେ ଏନ୍ତା କାଟଲେ ଟିକେ ଭଲ୍ ହେବା, ସେନ୍ତା କାଟଲେ ଟିକେ ଭଲ୍ ହେବା। ଏନ୍ତା ପ୍ରକାରେ ବ୍ଲାଉଜ୍କେ ଦେଖି ଦେଖି କରି ହିଁ ଶିଖବାର୍ ଲାଗି ହେସି। ତ କେହେନି ବି କାମ୍ ସହଜ୍ ନୁହେଁ, ସବୁ କାମ୍ରେ ଟିକେ କଷ୍ଟ କରବାର୍ ଲାଗି ପଡ଼୍ସି, କଷ୍ଟ କଲେ ଯାଇକି ଫଲ୍ ମିଲ୍ସି। ତ ଆପଣମାନେ ବି ଚେଷ୍ଟା କରବେ ଶିଖବାର୍ ଲାଗି, ଯେନ୍ତା ମୁଇଁ ବତଉଛେଁ, ହେଇ ହିସାବେ ନିଶ୍ଚୟ ଆପଣମାନେ ବି ଶିଖିବେ। ଆଉ ହେନ୍ତେ ପ୍ରକାରେ ହିଁ ମୁଇଁ ଶିଖିଛେଁ, ଯେନ୍ତା ଶିଖିଛେଁ ଆପଣମାନଙ୍କୁ ମୁଇଁ ବତଉଛେଁ। ଆଉ ବେଶୀ ଅଧିକା ମୁଇଁ ନାଇଁ ଜାନେ, ଯେନ୍ଟା ଜାନସି ଆପଣମାନଙ୍କୁ ମୁଇଁ ବତାଲି। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ଭିଡ଼ିଓଟା। କେନ୍ତା ଲାଗଲା ଯେ ଆପଣମାନେ କହେବେ। ଭଲ୍ ଲାଗିଛେ ବେଲେ ନିଶ୍ଚୟ ଲାଇକ୍ ଗୁଟେ କରବେ, ତାର୍ ସାଙ୍ଗେ ଯଦି ଆପଣମାନେ ଚ୍ୟାନେଲ୍ରେ ନୂଆ ଅଛନ୍ କି ସବସ୍କ୍ରାଇବ୍ କରିଦେବେ, ପାଖରେ ଥିବା ବେଲ୍ ଆଇକନ୍କେ ନିଶ୍ଚୟ ପ୍ରେସ୍ କରବେ, ଅଲ୍କେ ପ୍ରେସ୍ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ତ ସାଙ୍ଗମାନେ, ବହୁତ ଲେଟ୍ ହେଇଗଲାନ, ବେଶୀ କଥା ନା ହୁଏ ଆପଣମାନଙ୍କର ସାଙ୍ଗେ। ଆଉ ଆହାଦେ ମୁଇଁ ରଖୁଛେ ତାହେଲେ। Bye bye, good night.